ତ ଗାଇସ୍, ଇଟା ଦେଖ, ବୁତରାବାର୍ ଲାଗି ଦିଟା ଗଞ୍ଜ ଇଟା ଅନା ହେଲାନ। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି ତମେ ଜାନିଥିଲ କି ମାନେ ମୁଇଁ ଯେନ୍ତା କି ବିହନ ଧାନ ଆନି ଯାଇଥିଲି। ତ ଗାଇସ୍, ସେ ବ୍ଲଗ୍ ରେ ଅର୍ ଯେନ୍ତା କି ଗାଇସ୍, ଇନ ଆଡ଼େ ଯେନ୍ତା କି ତ କହିନି କି ସିଜନ ଟା ଯେନ୍ତା ଷ୍ଟାର୍ଟ ହେଇଗଲାନ, ତ ଯେନ୍ତା କି ଧାନ ବୁତରା ଟାଇମ୍ ପଡ଼ବା। ତ ଯେନ୍ତା କି ଏବେ ମୁଇଁ ବର୍ତ୍ତମାନ ଯେନ୍ତା କି ଧାନ ବୁତରାବାର କରିଦେଲି ନା ଷ୍ଟାର୍ଟ। ଇଟା ଦେଖ, ବୁତରାବାର ଲାଗି ଦିଟା ଗଞ୍ଜ ଇଟା ଅନା ହେଲାନ, ଅର୍ ଯେନ୍ତା କି ପହିଲା ବୁତରା ଯାଇଛେ ବଡ଼ ଧାନ, ଯେନ୍ତା କି ବଡ଼ ଡୁଲିରେ ହେବା, ସେଟା ଆଉ ମୁଇଁ ଦେଖେଇ ଦେଇଛେଁ ଧାନ କେନ୍ତା ମସ୍ତ ଅଛେ। ତ ଗାଇସ୍, ଦେଖିପାର ପୁରା କେନ୍ତା ମସ୍ତ ଦିଶୁଛେ, ମାନେ ଘିନଲାଟା ନା, ତ ସେଥିଲାଗି ପୁରା ପୁରି ପିଓର ଆଣ୍ଡ ପୁରା ପୁରି ମସ୍ତ ଦିଶୁଛେ। ଏଇଟା ଯେନ୍ତା କି ବୁତରା ହେବା ଗାଇସ୍, ଇନ ମାନେ ଏଇଟା ଏତେ, ଏଇଟା ଯେନ୍ତା କି ଏବେ ବଡ଼ ଧାନ ଚାଲିଛେ, ଯେନ୍ତା କି କଲରଫୁଲ, ଆଉ କାଟି କାଟିକିନା ହେନେ ଯେନ୍ତା ରଖିଛେଁ ଦେଖ। ଏଇଟା ଦେଖ, ଯେତେ ସିଲ୍ ଥିଲା ସବୁ ଖୋଲି ଦେନି ନା। ଆଉ ଦେଖ, ଇନ ପଡ଼ିଛେ ରସି, ଅର୍ ଦେଖ ଧାନ ଏଇଟା ଏତେ, ମାନେ ଏଇଟା ଗଲାନ ଟୋଟାଲ ଏକ, ଦୁଇ, ତିନି, ଚାରି, ଚାରିଟା ଇନ ଅଛେ। ଅର୍ ଏଇଟା ଯେନ୍ତା କହିନି ସିଲ୍କି ଧାନ, ରେଡ୍ଟା ଦେଖିପାରୁଥିବ। ତ ଏଇଟା ଯେନ୍ତା ଖୁଲିକିନା ଏନେ ଦେଇଛେ ରଖି। ଦେଖ, ଧାନ ଥିଲା ଚାରିଟା, ଅର୍ ଯେନ୍ତା କି ଏଇଟା ଗୋଟେ ପାଞ୍ଚଟା, ଛଅ, ସାତ, ଆଠ, ଟୋଟାଲ ଯେନ୍ତା କି ଏଇଟା ଆଠ ପକେଟ୍ ଥିଲା। ଆଉ ଦେଖ ଧାନ ସତେ ଏନ୍ତା ଫଲଲେ କେନ୍ତା ନି ଫାଇଦା ଦେତା ଭାବ। ଦେଖ କେତେ ଫଲିଛେ, ମାନେ ଫଟୋରେ ଏନ୍ତା ଦିଶୁଛେ, ଖତରା ଦିଶୁଛେ ଫଟୋରେ। ମତେ କାମ ମିଲିଛେ ପାଟେ ପାଟେ ଜୁହାରିବା, ତ ମୁଇଁ ଜୁହାରୁଛେ। ଧାନ ମାନେ ବୁତରାଲା ଠାନକେ ହେନେ ଖୋଲି ଦେଇଥିଲେ, ମାନେ ହେନେ ଆନଲା ବେଳୁ ହେନେ ଥିଲା, ତ ସେଥିଲାଗି ଦୂର ଅଛେ, ବୁତରାଲା ଠାନକେ। ସେଟା ଦେଖିନେ କବାଟା ଯେନ୍ତା ଲଗାବାର ଥିଲା, ଓନ୍ଲି ଲଗାବାର ଯେନ୍ତା ହେଇଗଲା କମ୍ପ୍ଲିଟ୍। ଆଉ ଗାଇସ୍, ବାହାର ଆଡ଼େ ଲୁକ୍ ଦେଖ, ଏଇଟା ଯେନ୍ତା ଦିଆ ହେଇଛେ ଜରି ପଲିଥିନ୍, ମାନେ ଟୋଟାଲି ଇନକେ ବାଜେନି, କାଏଁ ଫାଇବର ଟା ନା, ନାହେଲେ ଫୁଲି ଯିବା। ଯେନ୍ତା ଏଇଟା ଦେଖିନେ ପେଷ୍ଟ କଲା ଲାଗି କେନ୍ତା ଡିଫରେନ୍ସ ହେଇଯାଇଛେ। ତ ଭଟାରୁ ଦେଖମା ଲୁକ୍। ତ ଗାଇସ୍ ଦେଖ, ଏନ୍ତା ଦିଶଲା, ମାନେ କମ୍ପ୍ଲିଟ୍ ହେଇଗଲା କାମଟା। ଲେକିନ୍ ଏଇଟା ଯେନ୍ତା କି ଟିକେ ଅଛେ ଯେ ଏଇଟାକେ ଟିକେ ଚେଞ୍ଜ କରମା, ମାନେ ଆଉ ଏନ୍ତା ରଖମା, ଲେକିନ୍ ଏଇଟାକେ ଇନେ ଜୁଡ଼ାମା ଆଉ ପୁରା କବାଟକେ ଫିଟ୍ କରମି, ଲେକିନ୍ ପରେ କେତେ। ଫାଇନାଲି ଗାଇସ୍, ଯେନ୍ ଧାନକେ ସେ ଧାନ ବୁତରେ ଦେଇକିନା, ମାନେ ଯେନ୍ ଧାନଟା ସେ ପାକେଟ୍ରେ ଡବା ଯାଉଛେ, ଯେନ୍ତା କି ଏଟା ରେଡ୍ କଲର୍ ପାକେଟ୍, ତ ଏଇଟା ଡବା ହେଲା। ଆଉ ଯେନ୍ତା କି ସେଟା ଆଗ ଯେନ୍ତା ଆଠଟା ଥିଲା, ତ ସେଟା ବି ଡବା ଗଲା। ମାନେ ଏବେ ମାନେ ଭିଗାବାର ହେଇଗଲା କମ୍ପ୍ଲିଟ୍, ଯେନ୍ତା ଭିଗାବାର ଦେଖ। ଭିଗାବାର ପୁରା କମ୍ପ୍ଲିଟ୍ ହେଇଯାଇଛେ, ଆଉ ଏନ୍ତା ଦିଶୁଛେ, ମାନେ ଏଟା ପୋଲ୍ଟା ଯେତେ ଉଖଲିଛେ। ତ ଏଇଟା ଯେନ୍ତା ହେଇଗଲା କମ୍ପ୍ଲିଟ୍। ଏଟା ରହବା ଯେତେ ଦିନ ରଖା ହେଇଛେ ଏତେ, ମାନେ ଏବେ ଡବା ହେଇଛେ, କାଲ୍ କେତେ ବେଲେ ଯେନ୍ତା କି ଭିଜାଲା ଠାନ କଢ଼ା ହେବା, ତାପରେ ଫିର୍ ଏତେ ଦିନକେ ସେତେ ଦିନ ରଖା ହେବା, ତାରପରେ ଯାକି ଗଜା ହେବା, ନାହେଲେ ନାଇଁ ହୁଏ ଗଜା। ତ 12 ଘଣ୍ଟା ଯେନ୍ତା ବୁତରା ପଡ଼ବା, ମାନେ ଏବେ ବୁତରା ହେଇଛେ, କାଲ୍ କେତେ ବେଲେ ଯା ଘିଚା ହେବା, ତାପରେ କାଲ୍ କେତେ ବେଲେ ହେଲେ ଫିର୍ ପଣ୍ଡ ବସ୍ତାରେ ଭରିକିନା, ତାପରେ ଆର ଦିନ, ମାନେ 2 ଦିନ ଲାଗିଯିବା, 3 ଦିନ ଲାଗିଯାସି ଗଜା ହେବାର୍ ଲାଗି। ତ ହେତେ ଦିନ ତ ଲାଗ୍ବା ଏକା। ଏତେ ବାଦଲରେ ବି ମତେ ପୁରା ଖତରା ଝାଲ ଦେଇଦେଲା, ତ ଦେଖିନେ ପୁରା ପୁରି ଝାଲ ନିଥରି ପଡ଼ିଛେ। କାଁ ହେଲା କି ବୋଇଲେ ଗାଇସ୍, ଗଛ ଅଛି, ମାନେ କାଁ ଗଛ ଦେଖିପାରୁଥିବ, ନଡ଼ିଆ ଗଛ। ତ ଏଇଟା ଯେନ୍ତା କି ଜଗାମି, ତ ଏଇଟା ମାନେ ଜଗା ହେବା, ମାନେ ଭାଇ ଜଗାବା, ମାନେ ଏବେ ମୁଇଁ ବି ଜଗାମି, ମାନେ ସାଙ୍ଗେଟା ନ। ତ ଏଇଟା ଯେନ୍ତା କି ଜଗାମୁ ଏବେ, ତ ଏଇଟା ଯେନ୍ତା କି କାଁ କାଣା ଦଉଛି, ମାନେ ସାର୍, କେନ୍ତା ସାର୍ ଦେଖ। ଗିରିସ୍, ଡେଣା ମୁଡ଼ା ହେଇଯାଇଛେ ପୁରା ସାର୍। ତ ଆଜି ଏଇଟା ଦିଆ ହଉଛେ ମାନେ ଏନେ ସାର୍, ଅର୍ କାନ୍ଦିଲେ ଏଇଟା ଖାଲ କୁଡ଼ି ନି, ତ ସେଥିଲାଗି ଏବେ ବହୁତ ପୁରା ଦେଖ ଏଇଟା ଏତି। ଆଉ ଖାଲି ଓନ୍ଲି ଅଛେ ଏବେ ତିନିଟା ଗଛ, ତ ଆଉ ଗଛ ଯେନ୍ତା କିଣା ହେବା, ତାପରେ ଜଗା ହେବା, ଲେକିନ୍ ଏଇଟା ଏବେ କୁଡ଼ି ନି ନା, ତ ସେଥି ପୁରା ଖତରା। ବୋଇଲେ କାଁ କରବ ଗାଇସ୍, ମେହନତ କଲେ ସବୁବେଲେ ଝାଲ ଦେସି ନ। ଇଟା ବି ଏବେ ମାନେ ଏଇଟା ଜଗେଇ ଦେମୁ, ଯେନ୍ ତିନିଟା ଗଛ, ତିନିଟା ଗଛ ଜଗେଇ ଦେମୁ, କମ୍ପ୍ଲିଟ୍ ହେଇଯିବା। କାଏଁ ବୋଇଲେ ବର୍ଷା ହଉଛେ ନା, ତ ପାନି ଜାନି ପଡ଼େ, ତ ଏଇଟା ଜଗା ହେବା, ତାହେଲେ ତାଟା ବି କମ୍ପ୍ଲିଟ୍ ହେବା। ମୋଟା ତ ଅଲରେଡ଼ି ଜଗା ହେଇଛେ, ତମେ ଯେନ୍ତା ଦେଖିଛ, ଦେଖି ସାରିଲନ, ଦେଖିଛ। ତ ସେଟା ତ 3 ବର୍ଷ ଫଲାମି ବୋଲୁଛେଁ, ଲେକିନ୍ କାଣା ହେବା ଦେଖାଯିବା ଟାର୍ଗେଟ୍। ତ ସାର୍ ଉଷୋ ଇଥର ଫିର୍ ଦେବାକେ ପଡ଼ବା। ତ ଦେଖାଯିବା ବ୍ଲଗ୍ରେ, ଖାଲି ବନେ ରହିଥିବ ବୋଲେ ତ ସବୁ ଜାନିପାରବ। ବଟ୍ ଏବେ ଖାଲି ଏଇଟା ଗଛ ଜଗା କାମ କମ୍ପ୍ଲିଟ୍ ହଉ। କାଁ ହେଲା ବୋଇଲେ ବର୍ଷା ହେବାର ସମ୍ଭାବନା ଅଛି ଏବେ, କାଏଁ ବାଦଲ ପୁରା ଚାପି ଆସିଛି। ବାଦଲ ତ ପୁରା ଝକେର ଲଗାଲା ଭଳିଆ ପୁରା ଦେଖ, ଟୋଟାଲ ବାଦଲ। ଇଆଡ଼େ ଟିକେ ଭଲ୍ ଅଛି ବୋଧେ, ତ ଇଆଡ଼େ ଟିକେ ଭଲ୍। ଏଇ ସାଇଡ୍ ବୋଲେ ଏଇଟା ପୁରା ବାଦଲ ଚାପି ଆସିଛି ଦେଖ। ବର୍ଷିବାର ବି ସମ୍ଭାବନା ଅଛି। କେତେବେଲେ କାଣା ବର୍ଷିବା ତାର ବି, ବର୍ଷାଟା କେତେବେଲେ ଆଇବା, ଆମକୁ ଆର୍ ଥୋଡ଼ି ନା OTP ଦେଇକିନା ଆଇବା ହେ। ତ ମନ କଲେ ଆଇବା, ଚୁପି ଦେବା ନ। ମାନେ ବର୍ଷାର ଭରସା ନାହିଁ। ତ ହେନ୍ତା ହେତିଲେ ବୋଇଲେ କାମ ଏଇଟା ଫଟାଫଟ ସରାବାକେ ପଡୁଛେ। ଆପି ବାକି କାମ ବି ଅଛି ତାଲି, ସେଥିର୍ଲାଗି ବୋଲିକିନା ଏଇଟା ସରଲେ ତାପରେ ଆହୁରି କାମ ମାନେ ବାକି ଅଛି ତାଲି, ଯେନ୍ଟା କି ଦେଖମା। ଜଗା ହେବା ବୋଲା ହଉଥିଲା ବର୍ତ୍ତମାନ ତିନିଟା ନଡ଼ିଆ ଗଛ, ସେଟା ଯେନ୍ତା ଜଗାବାର ହେଇଗଲା କମ୍ପ୍ଲିଟ୍। ଆଉ ଦେଖିପାରୁଥିବ ଏଇଟା କି ଏଇ ସାଇଡ୍ରେ ଯେନ୍ଟା ଅଛି ଆମର ନଡ଼ିଆ ଗଛଟା ଦେଖ, ନଡ଼ିଆ ଗଛ। ତ ଏଇଟା ଯେନ୍ତା ଜଗାବାର ହେଇଗଲା କମ୍ପ୍ଲିଟ୍, ମାନେ ତାରଟା ଦାଟା ଯେନ୍ତା ଜଗା ଅର୍ ଏଇଟା ଯେନ୍ତା ମାନେ ଜଗା ବୋଇଲୁ, ସିଜନ୍ ନା ହେନ୍ତା, ତ ବର୍ଷା ହେବା ନା। ଆଉ ଦେଖ ବାଦଲ ଚାପଲା, ଟିକେ ଭୁର୍ ଭୁର୍ କଲା ପଲାଲା ବୋଲେ ତ। ହଁ ଦେଖ, ଭୁର୍ ଭୁର୍ କଲା ପଲାଲା, ହେ ଆଡ଼େ ପୁରା କାଲା ହେଟା ପଲେଇଗଲା, ବର୍ଷା ନି ହେଇଗଲା। ଗୁଟେ ବାର ଦେଖିନ ଏଇଟା ଏତେ, ମାନେ ଲାଗିଗଲା ତିନି ତିନି ନଡ଼ିଆ ଗଛ। 13ଟା। ତ ଗାଇସ୍, ଗୁଟେ ଦିନ ଲାଗିଗଲା 13ଟା ନଡ଼ିଆ ଗଛ ବୋଲେ। ହେନେ ଯେନ୍ତା କି ଜଗା ହେଇଛେ 10ଟା, ଇନେ ଯେନ୍ତା କି ହେଲା ତିନିଟା, ମାନେ ଟୋଟାଲ ହେଲା 13ଟା। ତ ସେନଟା ମୁଇଁ ଯେନ୍ତା କି ସୁଟ୍ କରି ଦେଖିନି, ମାନେ କାଁ ହେଲା କି ବୋଲେ, ସେନଟା ଯେନ୍ତା କି ବର୍ଷା ଟାଇମ୍ରେ ଜଗା ହେଇଥିଲା, ଆର୍ ଇଟା ଯେନ୍ତା କି ଏବେ ବର୍ତ୍ତମାନ ବର୍ଷା ବର୍ଷୁଥିବାର ଥୋଡ଼ି ନା ଭିଡ଼ିଓ କରି ହେବା, ମୋବାଇଲଟା ଭିଜିଯିବା ନା, ତ ସେଥିର୍ ବୋଲିକିନା। ତ ଏଇଟା ଯେନ୍ତା କି କମ୍ପ୍ଲିଟ୍ ହେଇଗଲା ବୋଲେ ତ ନଡ଼ିଆ ଗଛ, ଲେକିନ୍ ହାଇଟ୍ ମାନେ ଟିକେ ସାନ୍ ବଡ଼ ଅଛେ। ଇଥିଟା ଟିକେ ହାଇଟ୍ ଟିକେ ସାନ୍ ଅଛେ, ଏଇଟା ଯେନ୍ତା କି ମଝିଟା ଜହ ଜ୍ୟାଦାତର ବଡ଼ ଅଛେ, ଦେଖ ଟିକେ ବଡ଼ ଅଛେ, ସେଟା ଟିକେ କର, ମାନେ ଏଇଟା ବଡ଼, ତ ତାପରେ ମଝିଆଟା, ଆଉ ଯେନ୍ଟା କି ଇଟା ହଉଛେ ସାନଟା, ମାନେ ଟୋଟାଲ ଜଗାବାର ହେଇଗଲା କମ୍ପ୍ଲିଟ୍ ତିନିଟା ନଡ଼ିଆ ଗଛ ବଲଦ। ସୋ ଗାଇସ୍, ମୁଇଁ ଯେନ୍ଟା କହୁଥିଲି କି ଆଉ 10ଟା ଗଛ ଯେନ୍ଟା କି ଆଗରୁ ଜଗା ହେଇଛେ ବୋଲିକିନା, ତ ସେ ପାଖେ ଏବେ ମୁଇଁ ଅଛେ, ଯେନ୍ଟା କି ଆମର ଖେତ୍ ସାମନାରେ ମୁଇଁ ତମକୁ ଦେଖେଇ ଦଉଛେ, ମାନେ 10ଟା ଗଛ ଯେନ୍ଟା କି ଅଲରେଡ଼ି ଜଗା ହେଇ ସାରଲାନ। ଇନେ ନ ଏଖା, ଅର୍ ଯେନ୍ଟା କି ଲୋକେସନ୍ କହି ବୋଲେ ଇନେ ନ, ଅର୍ ଇଟା ଯେନ୍ଟା କି ଦେଖ ନଡ଼ିଆ ଗଛ, ହଁ ଦେଖ, ଇଟା ଯେନ୍ଟା କି ଥାକ୍ କିନା ମାନେ ଲାଇନ୍ ହିସାବେ ଯେନ୍ଟା ଜଗା ହେଇଛେ ସେ ତକ୍ ଗନମା ବୋଲେ ଦେଖ ଯେନ୍ଟା କି ସେ ମୁର୍ସେ ପୁରା ଗନିନୁ ଦେଖ, ସେ ମୁର୍ସେ ପୁରା ଗୁଟେ ଅଛେ, ତାରପରେ ସେ ଦୁଇଟା, ତାରପରେ ତିନିଟା, ଆର୍ ଇ ସିଧା ଯେନ୍ଟା କି ଗୁଟେ ଅଛେ ଛୁଆଟା ଦେଖ, ହଁ ଦେଖ ଚାରଟା, ଅର୍ ଯେନ୍ଟା କି ଇଟା ହେଲା ପାଞ୍ଚ, ଇଟା ଯେନ୍ଟା ଛଅ, ସାତ, ଏଟା ଦେଖ ଆଠ, ନଅ, ତାରପରେ 10। ତ ଟୋଟାଲ ଇନେ ମାନେ ଗୁଟେ ଲାଇନ୍‌ରେ ଜଗା ହେଇଛେ ପୁରା 10ଟା ଗଛ, ଆର୍ ସେନେ ଯେନ୍ଟା ଜଗା ନା ମାନେ 13ଟା ଗଛ। ଇଟା ଯେନ୍ଟା ଜଗାଲା ଟାଇମ୍‌ରେ କହିନି କି 10ଟା ଯେନ୍ଟା, ଇଟା ଜଗାଲା ଟାଇମ୍‌ରେ ଏଖା ବର୍ଷା ହଉଥିଲା, ଲେକିନ୍ ହେଥିଲାଗି ଇଟା ଯେନ୍ଟା କି ଦେଖେଇ ନି ହେଲା ବଲ ତ, ଲେକିନ୍ ସେଟା ଯେନ୍ଟା କି ଦେଖଲ ଏବେ। ମୁଇଁ ଅଟକେଇଛେ ଗାଡ଼ିକେ, ମାତାଟା ଗୁଟେ ଜୁତି ଦଉଛେ ଘାରି, ଅର୍ ଯେନ୍ଟା କି ମୋରଟା ଜୁତା ହବା ଯେନ୍ଟା କି ହେ ସାଇଡ୍, ଯେନ୍ଟା କି ନଡ଼ିଆ ଗଛ ଦେଖୁଛ, ସିଆଡ଼େ ଯେନ୍ଟା କି ଧାନଟା ଯେହେତୁ ବୁତରା ହେଲାନ ଆଉ ନି ଜୁତଲେ ହେବା ତ ନିହାତି କାଦୁ କରବାକେ ପଡ଼ବା। ତ ଏବେ ମୁଇଁ ଜଷ୍ଟ ସାଫ୍ କରୁଥିଲି, ମାନେ ଆଏର୍ ମାନେ ଯେନ୍ ପ୍ରକାର ଭନା ହେଇଥିଲା, ଯେ ତମେ ତ ଦେଖିଛ, ଏନ୍ତା ପ୍ରକାର ଭନା ଯେ ନଡ଼ିଆ ଗଛ ପାଖେ। ତ ହେଟା ଯେନ୍ଟା କି ସାଫ୍ କରୁଥିଲି, ଆର୍ ଏବେ ଯେନ୍ଟା କି ସାଫ୍‌ଟା ମାନେ ଖତମ୍ ହେଇଗଲାନ, ସାଫ୍ କରି ସାରିନ, ଅଲରେଡ଼ି କ୍ଲିନ୍ ହେଇଗଲାନ, ଲେକିନ୍ ଏବେ ଯେନ୍ଟା କି ମାନେ ଜୁତବାର ଅଛେ ଖାଲି। ତ ପହେଲା ଜୁତି ଦେମା, ତାପରେ 2-3 ଦିନ ଯିମା, ଫିର୍ ତାପରେ ଜୁତି କରି ତାପରେ ପହଲା ପକାପକି ଇନି ଆଡ଼େ ତାପରେ କଣ୍ଟିନ୍ୟୁ କାମ ରହେବା ପୁରା ଯେନ୍ଟା କି ରୁଆ ସରବାର ତକ୍। ସୋ ଗାଇସ୍, ଯେନ୍ଟା ମୁଇଁ ଖେତରେ ରହି ନି ପାରନି, ଆଉ ଯେନ୍ଟା କି ପଲେଇ ଆସନି, କାଣା ଯେ ବୋଲେ ଗାଇସ୍, ରେସ୍ ବର୍ଷା ହେଲା, ତ ସେଥିଲାଗି ମୁଇଁ ପଲେଇ ଆସନି। ତାପରେ ଯେନ୍ଟା କି ସେ ଭାଇନା ନିଜେ ଗଲା ଯେନ୍ଟା କି ଜୁତି ପକାଲା, ବଟ୍ ମୁଇଁ ସେଟା ଦେଖି ନି ପାରନି। ତ କାଏଁ ଯେ ବର୍ଷା ହେଲା ନା ପଲେଇ ଆସନି, ତ ସେ କେତେବେଲେ ଜୁତଲା ମୁଇଁ ଜାନିନି, ବଟ୍ ଜୁତି ଦେଇକିନା ଆସଲା। ତ ସେଥିଲାଗି ବୋଲିକିନା ବର୍ଷା ହଉଛେ। ତ ଆଜିର୍ ବ୍ଲଗ୍ କେନ ଗାଇସ୍ ଇନେ କରମା ଏଣ୍ଡ। ତ ଭିଡ଼ିଓ କେନ୍ତା ଲାଗଲା ଯେ ଟିକେ କମେଣ୍ଟରେ କହବ, ଏଣ୍ଡ ଭିଡ଼ିଓ ଭଲ ଲାଗିଥିବା ବୋଲେ ଲାଇକ୍ କରି ପକାବ, ଅର୍ ଗାଇସ୍ ଚ୍ୟାନେଲ୍ ରେ ନୂଆ ତ ସବସ୍କ୍ରାଇବ୍ କରି ପକାବ। ତ ଦେଖାମା ଗୁଟେ ଆଉ ଏନ୍ତା କିଛି ଇଣ୍ଟରେଷ୍ଟିଂ ନେକ୍ସଟ ବ୍ଲଗ୍, तब तक के लिए ବାଏ ବାଏ।